ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନକେ ସ୍ୱାଗତ କରୁଛେଁ। ତ ଆପଣମାନକେ ମୋର୍ ନ୍ୟୁ ବ୍ଲଗ୍କେ ବି ସ୍ୱାଗତ କରୁଛେଁ। ତ ଦେଖୁନ୍, ଆଜି ମୋର୍ ପିଲା ପାଠ୍ ପଢ଼ି ନି ଯାଇ। କେନ୍ ପଢ଼ି ନି ଯାଇ? ଆସ, ଇନେ ବସ, ଇନେ ବସ। ଆଜି ଆମ ପିଲା ମୁଇଁ ଟିକେ କଥା ହେମୁ। ଇଟା ହଉଛେ ମୋର୍ ବଡ଼୍ ପିଲା, ଯେନ୍ଟା କି ମୋର୍ ପୁତୁରା ପିଲା। କେନ୍ ପଢ଼ି ନି ଯାଇ? ଜର୍ ଆନୁଥିଲା। ଜର୍ ଆନୁଥିଲା ବେଲେ ଏବେ ଜର୍ ନି ଆନବା? ନାଇଁ ଥିବା। ରିତିକ୍ କେ ନୁରି ଆସିଛନ୍ ଟା। ରିତିକ୍ ତ ପଢ଼ି ଯାଇଛେ ଯେ। ହେଁ? ରିତିକ୍ ପଢ଼ି ଯାଇଛେ ଯେ। ଆସଲେ ଖେଲ। ଆସଲେ ଖେଲବେ। ଖାଲି ସେମାନେ ଆସଲେ ଖାଲି ଖେଲବାର୍ ଚଲନ୍, ଖେଲବାର୍ ଚଲନ୍। ତମକୁ ଜର୍ ଆନଛେ କେଁ? ହାଏ। କେନ୍ତା ସେ? ରାତି ଏବେ କାଣା ଖାଇଲ ଆର୍ ଏଲ? ସୁଜି। ସୁଜି ଖାଇଲ? ଆମେ ବି ସୁଜି ଉପମା ବନେଇଥିନୁ। ଆମର ରିତିକ୍ କେ ରଖିଦେଇଛୁଁ, ଏଲେ ଖାଇବା। କାଲି ରିତିକ୍ ତମ ଘରେ ଖେଇ ଯାଇଥିଲା କେଁ? ରିତିକ୍ କିନି ତାର୍ ବଡ଼ମା ଘର୍ ସବୁଦିନ ରାତି ଏବେ ଖେଇ ଯାଉଛେ ନା, ଘରେ ଭାତ୍ ନି ଖାଇବାର୍ ନା। ଜାନଲ କି ନି? ତ ଚାଲୁନ୍, ଆଜି ମୁଇଁ କାଣା କରମି, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରତନ୍। ଦେଖବେ, ମୋର୍ ଭାତ୍ ତ ଅଲରେଡ଼ି ହେଇ ସାରିଲାନ ବୋଲେ ତ ଚଉଲ୍ ଲଗେଇ ଦେଇଥିନି। ଆର୍ ମୁଇଁ ବନେଇଥିନି ଆଜି ଚୁଡ଼ା, ଚୁଡ଼ା ନି, ସରି, ଆଜି ସୁଜି ଉପମା ବନେଇଥିନି। ଆମେ ଖେଇ ସାରିଲୁନ ଦି ଲୋକ। ତାପରେ ତ ବାବୁର୍ ଲାଗି ମୁଇଁ ରଖିଦେଇଛେଁ, ଆନଲେ ଖେସି। ଆର୍ ତାର୍ ଲାଗି ଆଜି ମୁଇଁ ଟିଫିନ୍ ଦେଇଥିନି ଆଜି, ଟିଫିନ୍ ଦେଇନି କି ଦେଇଥେଁ। ସେ ଆଜି ପୁରୀ ନେଇ କରି ଯାଇଛେ। ଆଉ ଏଲେ ସବୁଦିନ, ଦୁଇ ଦିନ ହେଲା ସବୁଦିନ କିନି ପଢ଼ି ଯିବାର୍ ଲାଗି ନାଟ୍ କରି ଦଉଛେ ନାଇଁ ତ। ସବୁଦିନ, ସବୁବେଲେ ତାକେ କିନି ଘିଚି ଘିଚି ନେସୁଁ ଆର୍ ଗାଡ଼ି ଥି ବସାସୁଁ ଆର୍ କିନି ଗାଡ଼ି ଥି ଯେତେବେଲେ ବସସି କିନି ସେ କିନି କଥା ନୁହେଁ। ଆର୍ ଆଜି ଲାଟ୍ରିନ୍ ଭିତରେ କବାଟ ଦେଇକି ଲୁକି ଦେଇଥିଲା, ଲୁକି ଦେଇଥିଲା, ଜାନୁଛ କିନି, ଖୁବ୍ ନାଟ୍ ଶିଖଲା ନା। ଆଉ ମତେ କିନି ପଢ଼ି ପଠଉଛୁ ବୋଲସି ଆର୍ କିନି ଏନ୍ତା ଦୁଇଟା କାନ୍କେ ଧରସି ଆର୍ କିନି ମତେ ପଢ଼ି ପଠଉଛୁ ବୋଲସି ଆର୍ ଇ ଗାଲେ ଏକା ପିଟସି ନା ମତେ, ଜାନୁଛ କିନି। ତ ଆଜି କାଣା ରାନ୍ଧମି ଭାବବାନି ତାଲି। ଆଜି ରାନ୍ଧମି, ଆଜି ନୂଆ ଜିନିଷଟେ ରାନ୍ଧମି। କାଣା ରାନ୍ଧମି? ଆଜି ରାନ୍ଧମି ବେସନ ତୁନ୍। ମତେ ବେସନ ତୁନ୍ ଇଚ୍ଛା ଲାଗୁଛି। ତ ଚାଲନ୍ ଟିକେ ଦେଖାମି, ଜହନି ଦେଖେଁ, ଆଁଖ୍ ପଡ଼ବା। ତ ମୋର୍ ଭିଡ଼ିଓକେ ଲାଗିକି ରହିଥାଉନ୍। ଦେଖୁନ୍, ମୋର୍ ବେସନ୍ ପୁରା ରେଡ଼ି ହେଇଗଲା। ମୁଇଁ ପାଏନ୍ ବତୁରେଇ ଦେଇଥିନି ଟିକେ, କାଟି କରି ନୁନ୍ ଟିକେ ଦେଇକରି। ତ ଏଟା ମସଲା ପାଏନ୍ ଆଉ ଏଟା ମସଲା ବେଲେ ବେସର୍ ଆଉ ଏଟା ଟମାଟୋ ଆଉ ପିଆଜ୍, ବେଶୀ କିଛି ଜିନିଷ୍ ନି ଲଗେଁ। ତ ତାୱା ଗରମ୍ ହେଇଗଲାନ, ତ ମୁଇଁ ଏଟା ଛୋଟ୍ ଛୋଟ୍ ଗୋଲ୍ ଗୋଲ୍ କରି କରି ଟିକେ ଗୁଟେ ଗୁଟେ ଥୁପି ମାରିଦେମି। ଆଉ ଏଟାକେ ପିଠା ବାଗି କରସନ୍ ଆଉ ବି କାଟସନ୍ ଯେ ମୁଇଁ ହେନ୍ତା ନି କରିନ। ଏଟା ଥୁପି ଗୁଟେ ଗୁଟେ ମାରିଦେମି, ଯେନ୍ଟାକି ମତେ ଆସାନ୍ ହେବା। ଆଉ ପିଠାଟେ କଲା ବେଲେ ଟିକେ ଖୁଲଲେ କିନି ମୋର୍ ଏଟା ଫାଟି ଯାଏସି। ତ ଏଟା ଦେଖୁନ୍ କେତେ ସୁନ୍ଦର୍ ହେଇଛେ, ପୁରା ବଡ଼ି ବାଗିର୍ ହେଇଛେ, କଖାର୍ ବଡ଼ି ବାଗିର୍ ହେଇଛେ, କେତେ ମସ୍ତ ହେଇଛେ, ବଢ଼ିଆ ହେଇଛେ। ଆଉ ଦେଖ, ପୁରା ରେଡ଼ି ହେଇଗଲା ମୋର୍ ବେସନ୍ ଭଜା। ତ ଏଟାକେ କିନି ମୁଇଁ ଲାଲ୍ ଲାଲ୍ କରି ହେଇଛେ। ତାପରେ ମୁଇଁ ଇଟା କଢ଼େଇ ଗରମ୍ ହେଇ ସାରଲାକେ ମୁଇଁ ଇଟା ପିଆଜ୍ ଟିକେ ପକେଇ ଦଉଛେଁ। ତେଜ୍ ପତର୍ କିନି ଆଗରୁ ମସଲାରେ, ବଟା ମସଲାରେ ଦେଇଥିଲିନ। ଆଉ ମତେ କିନି ବେଶୀ କରି କିନି ମୁଇଁ ଯେବେ ବି ଚୁହ୍ଲାରେ ରାନ୍ଧଲେ କିନି ମୁଇଁ ସବୁ ଜିନିଷ୍ ପୁରା ବେଲେ ମସଲା ବି ଶିଲେ ବାଟ୍ସି, ଏନ୍ତା ଗ୍ରାଇଣ୍ଡର୍ ଥି ନି କରେ। ପୁରା ମତେ ପୁରା ଅରିଜିନାଲ୍ ଖାନା ଭଲ୍ ଲାଗ୍ସି। ଆଉ ଗ୍ରାଇଣ୍ଡର୍ ହେଲେ ଟିକେ କିନି ପୁରା ସିଝଲା ବାଗିର୍ ହେଇଯାଏସି, ଏତେ ଟେଷ୍ଟ ନି ଲାଗେ କାହାକେ ଯେନ୍ତା କି, ମତେ ତ ଭଲ୍ ନି ଲାଗେ। ତ ଏଟା ଦେଖୁନ୍, ମୁଇଁ ପୁରା ପୁରି ନୁନ୍ ଲଗେଇଦେମି। ଆଉ ବେଶୀ ମତେ କିନି ଏନ୍ତା ପକେଟ୍ ମସଲାର ବେଶୀ ଗୁଣ୍ ଟିକେ ବି ପସନ୍ଦ ନି ଲାଗେ। ତ ଏଇଟା ଦେଖୁନ୍, ମୁଇଁ ତାପରେ ଟମାଟୋ ଦେଇଛେଁ, ବେଶୀ ନି ଦେଇ କମ୍ ଦେମି। ଆଉ ବୋଲେ ଦେଢ଼ଟା ଦେଇଛେଁ, ଜାଦା ବି ଜହ ଖଟା ହେଇଯିବା ବୋଲିକରି ନି ଦେଇ। ଆଉ ଏଥି କିନି ଦହି ବି ଦେସନ୍। ମୁଇଁ ଆଜି ନି ଦେଇନ, ନେକ୍ସଟ ଭିଡ଼ିଓରେ ଯଦି କରମି ବୋଲେ ଦହି ଦେମି, ଆର୍ ଆପଣମାନକେ ବି କେନ୍ତା କରି ବନାମି ସେଟା ବି ମୁଇଁ ସେୟାର କରମି। ଆଜି ଖାଲି ଟମାଟୋରେ ଖାଲି ବନେଇଛେଁ ବେସନ୍ ତୁନ୍। ତ ଏଇଟା ଦେଖୁନ୍, ଏବେ ଟିକେ ପାଏନ୍ ଟିକେ ଦେଇଦେନି, ଯେନ୍ଟା ମୁଇଁ ମସଲା ପାଏନ୍ ରଖିଥିନି ନା। ତାପରେ ଏଇଟା ଡବକି ଯିବା ଯେନ୍ତା କିନି, ମାନେ ଡବକି ଡୁକା ଗଲେ ତାପରେ ମୁଇଁ ଯେନ୍ ବେସନ୍ ଭଜା ଲଗେଇ ରଖିଥିନି ସେଟାକେ ମୁଇଁ ଲଗେଇ ଦଉଛେଁ। ବଡ଼ି ଯେନ୍ତା ନି ରାନ୍ଧସନ୍ କେଁ, ହେନ୍ତା ରାନ୍ଧସନ୍ ଯେ ବଡ଼ିରେ ବି ଦହି ଦୁହା ନି ଲଗନ୍, ମୋର୍ ହିସାବେ ମୁଇଁ କହୁଛେଁ, ବାକି ଏଥିରେ ଦହି ଲଗାଲେ ବି ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ଡବକି ଗଲା ବେଲେ ପାଏନ୍ ଠିକ୍ କରି ଟିକେ ଉତରାବା ବେଲେ କିନି ସେ ବେସନ୍ ଯେନ୍ତା ବଡ଼ି ଯେନ୍ତା ପାଏନ୍ ପିଇଦେସି, ମସଲା ପାଏନ୍, ବେସନ୍ ବି ହେନ୍ତା ପାଏନ୍ ପିଇଦେସି, ଫୁଲି ବସ୍ସି ନା। ତ ଇଟା ଟିକେ ପାଏନ୍ କରି କରି ଉତରେଇ ଦେମି, ଯେନ୍ଟା କି ଫୁଲି ବସ୍ଲେ ପୁରା କାଠୁଆ ହେଇଯାଏସି। ତ ଏଇଟା ଦେଖୁନ୍, ପୁରା ଅଣ୍ଟି ଗଲାନ, ଏବେ ମୁଇଁ ପୁରା ଉତରେଇ ଦେମି। ଆଉ ଟିକେ ଛାଡ଼ି କରି ଦେଖ୍ମି ବେଲେ କିନି ପୁରା ପାଏନ୍ ପୁରା ଅଣ୍ଟି ଯାଇସି, ମସଲା ପାଏନ୍ ପିଇଯାଇସି ଆଉ ବେସନ୍ ବି ମୋରଟା ମସ୍ତ ଫୁଲି ଫୁଲି କରି ରହିଯାଏସି। ତ କେନ୍ତା ହେଇଛେ ମୋର୍ ବେସନ୍ ତୁନ୍, ଟିକେ କହେବେ। ଦେଖୁନ୍, କେତେ ପାଏନ୍ ଦେଇକରି ମୁଇଁ ଉତରେଇଥିଲି, ଦେଖୁନ୍, ପୁରା କାଠୁଆ ହେଇଗଲାନ ଆଉ ପୁରା ଫୁଲି ଫୁଲି ବସିଛେ ମୋର୍ ବେସନ୍ ତୁନ୍। ତ କେନ୍ତା ହେଇଛେ କହେବେ, ଲାଇକ୍, ସବସ୍କ୍ରାଇବ୍।